ହ୍ୟାଲୋ ଆଣ୍ଡ welcome guys, ସ୍ୱାଗତ କରୁଛେଁ ମୋର୍ ଆନଦର ମିନି ବ୍ଲଗ୍‌କେ। ଆଜ୍ ସକାଲୁ ଉଠଲି କି ମୁଇଁ ଆଜ୍ ଦେଖବାର୍‌କେ ପାଇଲି ଛତି, ଆଉ ଛତିକେ ମୁଇଁ ଆନଲି, ଘରେ ରଖିଦେଲି, ଆଉ କୁକୁଡ଼ା ମାନଙ୍କୁ ଦେଲି ଚାଉଲ୍। ଚାଉଲ୍ ଦେଇକି ତାର୍ ବାଦ ଆମେ ବାହାରି ଗଲୁ ବାହାରକେ। ବାହାରକେ ବାହାରଲୁ, ଗଲୁ ଆମେ ବୁଲବାର୍‌କେ। ମର୍ଣ୍ଣିଂରେ ଦେଖଲୁ ବହୁତ କୁହୁଡ଼ି ହେଇଛେ ଆଉ ବହୁତ ଏନ୍ଜୟ କଲୁ। ଆଉ ସକାଲ ବି ହେଇଗଲାନ, ସୂର୍ଯ୍ୟ ଦେଖି ପାରୁଥିବ। ଆଉ ମୋର୍ ଦାଦା ଗୁଟେ ଭେଟଲି, ତାର୍ ସାଙ୍ଗେ ଗଲୁ। ଫାଇନାଲି ମୋର୍ ପୁତୁରା ଗୁଟେ ଭେଟଲି, ତାର୍ ସାଙ୍ଗେ ପଲେଇ ଆଇଲି। ଆଇଲି କି ତାର୍ ବାଦ ଖରା ବି ଦେଖି ପାରବ କେତେ ହଉଛେ ଯେ। ତାର୍ ବାଦ ବ୍ରଶ୍ କଲି ସାଙ୍ଗେ ସାଙ୍ଗ, କାଏଁ ଯେ ବ୍ରଶ୍ କରିକି ମତେ ଠାନେକେ ଯିବାର ଥିଲା, ବାପା କଲ୍ କରିଥିଲେ। ବ୍ରଶ୍ କରିକି ତାର୍ ବାଦ ମୁଇଁ ବାସି ଖାଇଲି, ଦେଖି ପାରୁଥିବ, ବାସି ବହୁତ ମୋର୍ ଫେଭରେଟ୍ ହେ। ତାର୍ ବାଦ ଗାଡ଼ି ଧରିକି ମୁଇଁ ଫାଇନାଲି ବାହାରି ଗଲି ମୋର୍ ଜାଗାକେ। ଦେଖି ପାରୁଥିବ, ହିରୋ ଲେଖେ ବାହାରିଛେଁ। ଏବେ ଯାଉଛେଁ ମୋର୍ ଜାଗାକେ, ତାର୍ ବାଦ ହେନୁ ସାମାନଟେ ଦେଇଦେମି, ସାମାନ ଦେଇକି ଆସ୍ମି। ସାମାନ ଦେଇକି ଫାଇନାଲି ମୁଇଁ ବାହାରି ଗଲିନ, ଦେଖି ପାରୁଥିବ। ତାର୍ ବାଦ ଘରକେ ଆସ୍ଲି, ଘରକେ ଖେଲବାର୍‌କେ ବାହାରି ଗଲି ମୁଇଁ କ୍ରିକେଟ୍। କ୍ରିକେଟ୍ କେଁ ଖେଲଲୁ ଫିଲ୍ଡରେ, ଆଉ ଫାଇନାଲି